ଆଜି ଆମର୍ ଘରେ ମଟନ୍ ସାଙ୍ଗେ ମାଛ୍ ତରକାରୀ ବି ରନ୍ଧା ହେଇଛେ, ଆଉ ତାର୍ ସାଙ୍ଗେ ଗୁଟେ ପୂଜା ବି କରାଗଲା ଘରେ। ହେଲେ ଗୁଟେ ଦିନେ ଇ ସବୁ କାଏଁଥି ଲାଗି କରାଗଲା, ଭିଡିଓ ସରବାର୍ ତକ୍ ସବୁ ସୋର୍ ପାଏମା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍‌କେ। ତ ଆଜି ପୁରା ସକାଲ ସକାଲ ଆମେ ଉଠବାର୍ ଆଗରୁ ଏଖା ଆମ କାକା ନର୍ଲାକେ ଯାଇକରି ମଟନ୍ ଧରିକରି ପଲେଇ ଆସ୍ଲା, ଅତିପୁଟା ଯେନ୍ଟା। ତ ସେ ଜିନିଷ୍‌କେ ରେଡି କରବାର୍ ଚାଲିଛେ ଫିଲହାଲ। ମୁଇଁ ଉଠଲା ପରେ ଦେଖନି ଯେ ସବୁ କଟା ବଛା ଚାଲିଥାଏ ଏଟା। ତ ଏଟାକେ ସାଧା ପାନି ନେ ଧୁଇଲେ ଟିକେ ଅସୁବିଧା ବୋଲିକରି ପାନି ଗରମ କରିକିନା ଧୁଆ ହଉଛେ ଯେ ଆଗକେ ଗନ୍ଧ ବିସରେ ନାଇଁ ହଉ ବୋଲି। ଅତିପୁଟା ଭଜା ଚାଲିଛେ ଏଟା ଛେଲ୍‌ରଟା। କାଏଁଥି ଲାଗି ଭାଜୁଛୁଁ ଯେ ଜାନିଯିବ ଟିକେ ଆଗରୁ ନୁ ହେଲା। ତ ସବୁ କାମ କରବାର ଆରମ୍ଭ କରବା କାଜେ ଆନଲେ ସାମାନ ମାନେ ନର୍ଲା ବଜାରରୁ। ଆ ଦେଖ, ନଡ଼ିଆ, ଏଟା କାଁଟା? ଅଦା, ଶାଗ ତୁନ, ଟମାଟୋ, ବାଇଗଣ, ନୁନ, ବିନ୍ସ, କରଲା ଆନା ହେଇଛେ। ଆରୁ ଇଆଡ଼କେ ନୂଆ କୁଣି ଗୁଟେ, ଏନେ ଖିରି ରାନ୍ଧି କରି ଯେତ୍କି ରୀତି ରିବାଜ ହିସାବେ କରା ହେବା। ତେଲ୍ ଆର୍ ହାଦେ ଆଲୁ, ମିର୍ଚା, କାନ୍ଦ୍ରୁ, ବଡ଼ି ସବୁ ଆନା ହେଇଛେ। ରନ୍ଧା ବଢ଼ା ଚାଲବା ଏବେ ଝକାଝକ୍ ପୁରା। ମଟନ୍ ଛଟନ୍, ରକ୍ତି ଭଜା, ରକ୍ତି ଭଜା ବନବା। ଆଦେ ବନି ଗଲାନେ ଦେଖ। ଖାଇଦେବା ଯେ ପୁରା ନାଇଁ କେଁ, ଘେଁସରି ଘୁସରା କରି। ମସ୍ତ ଲାଗବା ଖାଇବାକେ। ଦେଖମା ଖାଇଲା ବେଲେ କେନ୍ତା ଲାଗବା ଯେ। ଇଟା ତ ବସ୍ ଖାଲି ମଟନ୍ ରନ୍ଧା ସରିଛେ। ଇଟା ଆଗକେ ଆଗକେ ବାକି ଅଛେ ଆମରଟା ମାଛ୍ ରାନ୍ଧବାଟା, ତାର୍ ସାଙ୍ଗେ ପୂଜା ବି। ହେଲେ ପୂଜା କାଏଁ ଯେ କନୁ ଆର୍ କାର୍ ଲାଗି କରିଥିନୁ, ଭିଡିଓ ନ ପୁରା ଲାଷ୍ଟକେ ଜାନି ପାରମା। ଚାଲ। ଏବେ ଇନ ମାଛ୍ ଛନା ହେବା, ମାଛ। ନୁନ୍ ଦିଆଗଲା, ନୁନ୍। ମାଛ। ଇ ମାଛକେ ଇନେ ଛନା ହେବା। ଦେଖମା କେନ୍ତା ଲାଗବା ଛାନବାର, କଲାକାର ଛାନବା। ବାବୁ ଡିଷ୍ଟର୍ବ କରି ଯାଇଛନ୍। କାଇଁ ଯାଉଛ ବେଟା? ଯାଇବି ଯିବି ବୋଲ। ଆର୍ ଛାଡ଼ା ହେବା ଗୁଟେ। କଡ଼େଇ ଟିକେ ଟେଢ଼ା କରିଦେବା। ଛାନା ଛୁନି ରେଡି ହେଇଗଲା। ଏବେ କରେଇ ବସା ହେଇଛେ, ଆଦେ ପିଆଜ ଲଗା ହେଇଛେ। ତାର୍ ସାଙ୍ଗେ ମାଲ ମେଟେରିଆଲ ସବୁ ଇନେ ଅଛେ, ନୁନ, ମସଲା, ତେଲ। କାଁ ବୋଲୁଛନ୍? ଟମାଟୋ ଗ୍ରାଇଣ୍ଡର କରା ହେଇଛେ ଏଟା। ଘମଘମି ଗଲା ନା ସେଣ୍ଟ। ଶୁଙ୍ଘି ଦେଖ, ଶୁଙ୍ଘି ଦେଖ। ମାଛ୍ ବି ତ 3 କେଜି କାଏଁ ଯେ, ବେସର ଅଧା କେଜି ନାଇଁ ଲଗାଲେ କେନ୍ତା ହେବା? ଏ ହା ହା। ପୁରା ଏଟା ମସଲା ପକେଇକରି ଘାଟି ଚଟକି ଦିଆଯିବା। ଆଉ ଏଟାର୍ ପାଗ୍ ରାଗ୍ ଟିକେ କରାଯିବା। ପାଗ୍ ରାଗ୍ ହେଲା ପରେ ନାଇକେଁ ମାଛକେ ଏଇନେ ନାଇକେଁ ପହଁରିବା ଲାଗି ଛାଡ଼ି ଦିଆଯିବା। ପୁରା ଡେଗେଇ ବୁଲବେ ତାପରେ। ଘମଘମି ଗଲା ନା। ଟମାଟୋ ଗ୍ରାଇଣ୍ଡିଙ୍ଗ କଲା ଟମାଟୋ ପଡ଼ବା। ଭାଙ୍ଗସି କ୍ଲିପ୍। ଦାଦେ। ଓହୋ ହୋ ହୋ ହୋ। ବାଃ। କେନ୍ତା ଲାଗବା ଯେ କହେବ ଦେଖ, ମସ୍ତ ଦିଶୁଛେ ଦେଖଲା ବେଲକେ। ଆରେ। କଲର୍ ଏଇଟା କାଁ, ଘର୍ ଚୁନା ମାରୁଛୁଁ କାଁ? ରାନ୍ଧଲା ବେଲେ ଖାଲି ମସଲା ଅଧିକ ଖାଇଲେ ଭଲ୍ ଲାଗବା କେଁ ନା? ଆମର କଲା ଖାଲି ମସଲା ପୁରା ଘାଟି ଦିଅ, କଲର୍ ଆସୁ, ପୁରା ଘମ୍ ଘମ୍ ହେଇଯାଉ। ବେଲେ ସେ ମାଛେ ମସଲା ପକାମୁ କି ମସଲା ନେ ମାଛ୍ ପକାମୁ, ଜାନି ନାଇଁ ହୁଏ ଏନ୍ତା କଲେ। ଜାନଲ କି ନାଇଁ? ଦେଖମା ଆରୁ। କାଁଟା? କଲର୍ ଆର୍ କେତେ କଲର୍ ଆଏବା? ପାଣି ଟିକେ ଦିଆଯିବା ଟମାଟୋ ଝୋଲ୍ କାଜେ। ଏଟା ଦେଲେ କାଁ ହେବା କି ନାଇଁନ, ଟିକେ ମସଲା ବି ଆର୍ ଟିକେ ସିଝବା, ଆରୁ ତାର୍ ପୁରା ନୁନ୍ ଫୁନ୍ ନୁନ୍ ସବୁ ପାଗ୍ ରାଗ୍ ଚଟ୍ କରବା। ଚଟ୍ କଲା ପରେ ତାପରେ ମାଛ୍‌କେ ପହଁରାମା ହେନେ ପରା। ଇହାଦେ ନୁନ୍ ଡାଲା ହଉଛେ। ନୁନ୍। କମ୍ ଲୋକ୍ ଆସେ ନାଇଁ। ନୁନ୍। ନୁନ୍ ଲଗାଲେ ମାଛ୍ ମାନେ ଡୁଗଡୁଗା ନି ଦେଖା ପାଏବେ। ନୁନ୍ ଲଗାଲା ପରେ ଏଟା ଛନେକ୍ ଯାକ ଛାଡ଼ି ଛୁଡ଼ା କର, ତାର୍ ପରେ ପହଁରାମା, କେନ୍ତା ପହଁରିବେ ଦେଖବ ଟିକେ। ଏବେ ପହଁରିବେ ଟିକେ, ତାକର୍ ତାକର୍ ଟିକେ କଥାବାର୍ତ୍ତା ହେବେ, ଭଲ ମନ୍ଦ ଟିକେ ପଚରା ପୁଚରି ହେବେ। ତାର୍ ପରେ ଦେଖମା କେନ୍ତା କଥାବାର୍ତ୍ତା ହେଲେ ଯା। ଦେଖ, ଏନ୍ତା ହେଇଛେ କି ନାଇଁ, ଏଟାକେ ଢାକି ଢୁକା କର ଟିକେ ନାଇଁ କେଁ। ଧନିଆ ଡାଲ୍ ଖେଡ଼େଇକି ଏଟାକେ ଝିଟି ଦେଇକର ଅମେରି ଡାଲ୍ ପରା ଇନେ ଖେବଡ଼େଇ ଦେଇକର ନାଇଁ କେଁ। ଓହୋ, ଆରେ ଧନିଆ ଡାଲ୍ ଦେଖ। ଏଟାକେ ପୁରା କାଟି ଛାଟି କରି ଇନେ ଫିକି ଦେନୁ ବେଲେ ନାଇଁ କେଁ, ଢାକି ଦେନୁ ବେଲେ ରେଡି ନେ ତାର୍ ପରେ। ଓକେ, ଏଟାକେ ଏବେ ଢାବି ଦିଆଯିବା। କେନ୍ତା ଦିଶୁଛେ ଦେଖୁଛ କେଁ? ବୁଆ ଗୋ ଥିପି ପଡ଼େ ଲାଲ ଗୋ। ଆଦେ ଆସିଗଲା ଖାନା ଦେଖ, ଦାଲ୍, ଦାଲ୍ ସାଙ୍ଗେ ଆମେ ମାଛ୍, ଆମ ଭାବିଟା ଆର୍ ମୋରଟା। ତ ଚାଲ ଆମେ ଚାଖି ଦେଖୁ କେନ୍ତା ଲାଗୁଛେ ଯେ। ଦାଲ୍ ପରଫେକ୍ଟ। ଦାଲ୍ ପରଫେକ୍ଟ। ମାଛ। ଘିଚି ନଉଛେ, ରାପି ନଉଛେ, ସକଲି ନଉଛେ, ପୁରା ବେଟି ନଉଛେ। ସଲତା ସବୁ ପଡ଼ିଗଲା। ମୁଇଁ ସଲତା ଆନୁଛେଁ। ମୁହଁଟା ଲଗେଇ ଦେବ ନା କରି। ଭଟ୍ କର ଫୁକି ଦେ। ହଁ, କେନେ ବାଜଲା କରା ସବୁ। 10 ଥର ଜଲାବାର, 10 ଥର ଫୁକବ କାଁ? ବୁଆ ଗୋ, କାନ୍ ନାକ୍ ଦେଦରେଇ ଗଲା ଗୁଟେ ମାରେ। ଲେଖାଇ ଦେବୁ ଖାଲି, ପଛେ ଆନିଦେବୁ। ଛେଚା ହାତେ ଆଇଛେ ବଲେ ଲେଖାଇ ଦେବୁ ଗୋ, 2500 କି 3000 ଦେମି ବଲବ। ଏଟା ହଁ, ଏକୋଇଶିଆ ଦିନେ ସଲତା ଫୁକା ନେ କାଁ? ବାଲ୍ ପୁଡ଼ାସୁ ଗୋ, ଦେଖ ଗୋ। କାନ୍ କେ ନାକ୍ କେ ଫୁକି ଆନ୍। ତମେ ଫୁକବ କେଁ? ଭଲେ ତମେ ଯେ ଫୁକୁଥିଲ, ଆଦତ ଅଛେ ନେ, ଫୁକି ଜାନବ ଏବେ ଭର୍ କରି। ଏଟା କାଁ ହେବା? ଚଲ୍ ବେଟି, ବେଟି ଟାଇମ୍ ପାସ୍ କରବେ କାଁ ଏଟା? ବୟା ହେଇଗନୁ ନା ଆମେ ମାନ୍ୟ କରି କଥା କରନା। କାକି ସେ ମାନ୍ୟ ନାଇଁ ଛାଡ଼ି ହଉ ବୋଲୁଛନ୍ କି ନାଇଁ? ନନି କେ ଛିନି କର ନେଲେ ହେଟା ରିବାଜ ହିସାବେ। ହେଲା। ହେ ନା ଅଛେ ଖିରି, ଖିରି କେ ଛିଆଁବେ। ଏଟା ଖିରି କେ ଛିଆଁବେ ଆର୍ ହେ ଖିରି କେ ତାପରେ ରୀତି ରିବାଜ ହିସାବେ କାଣା କରବା ଯେ କରବେ। ନା ସୁଝାବାର କଥା 21 ଦିନ କେନେ। ନାଇଁ ସୁଝାବା, ଆମ କକା ପିଇ ଦେଇଛେ ଆର୍ ରେପେଟ୍ ରେପେଟ୍ ହଉଛେ। ନା ଗୋଟେ ପାଞ୍ଜି ଖଡ଼ି ଦେଖେଇଥିତା ବୋଲେ ସିନା ଭଲ୍ ହେଇଥିତା। ହଁ, ଦେଖ, ଦେଖ। ହଁ। ପିଚକିଣି ବଣିଆ ଦିଶୁଛେ। ଏ ଦେଇ ମାଗଡ଼ି। କାଁ ହେବା ଗୋ? ଉଠେଇ ଦେବ। ହଁ। ସରଲା। ପରଛା। ଏନ୍ତା କରି ସଲତା ଫୁକା ହେସି। ଏଟା ସଲତା ଫୁକା, ବୁଝିଲ କେଁ?